ଆଜିରର୍ ସମିଆଥି ଆତ୍ମନିର୍ଭର ହେବା ଲାଗି କରୋନା ମହାମାରୀ ସାରା ଦୁନିଆକେ ଗୁଟେ ବଡ଼୍ ଶିକ୍ଷା ଦେଇଗଲା। ବାହାର୍ ଲୁକର୍ ଆଉ ବାହାରର୍ ଦରବ୍ ଉପରେ ନିର୍ଭର କରବାର୍ ବଦଲେ ଘର୍ ଭିତରେ, ଗାଁ ଭିତରେ, ସହର୍ ଭିତରେ ଆଉ ଦେଶ୍ ଭିତରେ ରହିକରି କେନ୍ତା କରି ସବୁଦିନିଆ ଜୀବନ ଯାପନ କରାଯାଇ ପାରବା, ସେଟା ଆମକୁ ଶିଖାଲା କରୋନା। ଆଉ ଇନୁ ହିଁ ସ୍ୱାବଲମ୍ବନ, ଆତ୍ମନିର୍ଭର ହେବାର ଅଭିଯାନର ନିହି ପଡ଼ଲା ବୋଲି କୁହାଯାଇପାରେ। କରୋନା ଚାଲିଥିଲା ବେଲକେ 2020 ମସିହାତି କେନ୍ଦ୍ର ସରକାର ଦେଶର ଅର୍ଥନୈତିକ ମାନ୍ଦାବସ୍ଥାକେ ସୁଧରାବାର ଲାଗି ଆତ୍ମନିର୍ଭର ଅଭିଯାନର ଘୋଷଣା କରିଥିଲେ। ଇତାର କାଣା ଲାଭ ହେବା, ଇଟା କେନ୍ତା କରି ଦେଶର ନାଗରିକମାନକୁ, ଦେଶର ଅର୍ଥନୀତିକେ ରୂପାନ୍ତରଣ କରିପାରବା, ସେ ବାବଦେ ଆମର ସାଙ୍ଗେ ଆଲୋଚନା କରବାର୍‌କେ ଆକାଶବାଣୀ ସମ୍ବଲପୁର ଷ୍ଟୁଡିଓନୁ ଉପସ୍ଥିତ ଅଛନ୍ ଭାରତୀୟ ସୂଚନା ସେବାର ଅବସରପ୍ରାପ୍ତ ବରିଷ୍ଠ ଅଧିକାରୀ ଡକ୍ଟର ଗିରୀଶ ଚନ୍ଦ୍ର ଦାସ। ଆଜ୍ଞା, ଜୁହାର। ନମସ୍କାର। ଆମର କାର୍ଯ୍ୟକ୍ରମକେ ଆପଣଙ୍କୁ ସ୍ୱାଗତ। Thank you. ଆଜ୍ଞା, ଆତ୍ମନିର୍ଭର ଭାରତ, ଆପଣଙ୍କର ନଜର ଥି ଇତାର ମାନେ କାଣା? ଆତ୍ମନିର୍ଭର ଭାରତର ଯଦି ଆମେ ସାଧାରଣ ଅର୍ଥରେ ଦେଖମା, ତ ଇତାର ମାନେ ସିଧା ସିଧା ହେବା ଯେ ନିଜର ଗୋଡ଼େ ନିଜେ ଠିଆ ହେବାରଟା। ଯଦି ଟିକେ ଆମେ ତାତ୍ତ୍ୱିକ ଦୃଷ୍ଟି ଆଡ଼କେ ଯିମା ବା ଗୋଟେ ଫିଲୋସଫିକାଲ ଦୃଷ୍ଟି ଯଦି ପକାମା ଇ କନସେପ୍ଟ ଉପରେ, ତ ଇତାର ଅର୍ଥ ହେଇପାରେ କି ଯେନ୍ତା କି ଆତ୍ମନିର୍ଭର ମାନେ ଇଟା ସ୍ୱଦେଶୀରୁ ଟିକେ ଡିଫରେଣ୍ଟ। ସୋ ଆତ୍ମନିର୍ଭର ମାନେ ଇଟା ଗୋଟେ ଆତ୍ମିକ ଶକ୍ତିର କଥା ଏ। ଯେନ୍ତା କି ମୁଇଁ ଗୋଟେ ଛୋଟ ଏକ୍ଜାମ୍ପଲ ଦେବାର୍ ଲାଗି ଚାହେମି, ସନ୍ତ ବିନୋବା ଭାବେଙ୍କୁ ଆମେ ସଭେ ଜାନିଛୁଁ। ସେ 1950-51ରେ ଭୂଦାନ ଆନ୍ଦୋଳନ ଆରମ୍ଭ କରିଥିଲେ। ଭୂଦାନର ମାନେ ହେଲା ଯେ ଗରିବ ଲୋକମାନଙ୍କୁ ଧନୀ ଲୋକମାନେ, ଜମିଦାରମାନେ, ସେ ବହୁତ ଗୁଡ଼େ ଜମିଦାରମାନଙ୍କୁ କନଭିନ୍ସ କରିପାରିଥିଲେ ଯେ ଭାଇ, ତମେ ତମର ଯେନ୍ ଏତେ ଏତେ ଜମିନ ରଖିଛ, କିଛି କିଛି ଜମି ତୁମେ ଗରିବ ଯେନ୍ ମାନେ ଲ୍ୟାଣ୍ଡଲେସ୍, ଯାର ଜମିନ ନାଇନ, ଭୂମିହୀନ ଯେନ୍ ମାନେ ଅଛନ୍, ସେମାନଙ୍କୁ ତୁମେ କିଛି କିଛି କଣ୍ଟ୍ରିବ୍ୟୁଟ କର, ତାଙ୍କୁ ଦାନ କର। ତ ଇନ ଗୋଟେ କଥା ସବୁବେଲେ ଉଠ୍ସି ଯେ ଗୋଟେ ଜମିଦାରଟେ ଜମି ଦେଇ ନେବାଟା ବଡ଼ କଥା ନୁହେସେ। ଯଦି ଜଣେ ଜମି ଦଉଛେ, ନିଜର ଯଦି କିଛି ପ୍ରପର୍ଟି ଦୁସରାକେ ଦାନ କରୁଛେ, ସେଟା ବି ଗୋଟେ ମାନବ ହିତରେ ଯଦି ଦାନ କରୁଛେ, ସେ ତାର ଗୋଟେ ହୃଦୟର ଗୋଟେ ପୋର୍ସନ ଦାନ କଲା। ଯଦି ହୃଦୟରେ ସେ ବିଚାରଧାରାଟା ନାଇଁନ, ଯେନ୍ଟା ଗୋଟେ ଆତ୍ମିକ ବିଚାରଧାରା, ସେଟା ଆପଣଙ୍କର ମେଟେରିଆଲାଇଜ ନାଇଁ ହେଇପାରେ, ମାନେ ତ ହେଟା ଗୋଟେ ଆତ୍ମିକ ଫୋର୍ସ ବି ଆମେ କହିପାରମା ଆତ୍ମନିର୍ଭରତାକେ। ରାଜନୈତିକ ଦୃଷ୍ଟିରୁ ଯଦି ଦେଖମା, ଯେନ୍ତାକି ଆପଣ କୋଭିଡ-19ର କଥା କହୁଥିଲେ, ତମେ ଆମକୁ ନାଇଁ ଦେବାର୍ ଲାଗି ଚାହୁଁଛ କି ଆମକୁ ନାଇଁ ଦିଅ ବୋଲିକି ଆମକୁ ତମେ ଆମର ହାତ ମୁଡୁଛ, ହେ ସବୁ ଆମେ ବରଦାସ୍ତ ନାଇଁ କରୁ। ତମେ ନାଇଁ ଦେଲେ ନାଇଁ ଦିଅ, କାଣ୍ଡେ ହେଇଯାଉଛେ ଆମର, ଆମେ ନିଜେ ନିଜେ ସମ୍ଭଲାମୁ, ଆମର ସେତ୍କି କେପାବିଲିଟି ଅଛେ, ଆମେ ସେତ୍କି କରିପାରମୁ। ଇଟା ହଉଛେ ଗୋଟେ ପଲିଟିକାଲ ମେସେଜିଂ ଟାଇପ୍‌ର ଜିନିଷ୍ ଏ ଇଣ୍ଟରନ୍ୟାସନାଲ ରିଲେସନସିପ୍ କ୍ଷେତ୍ରରେ। ଆଉ ଗୋଟେ ହଉଛେ ଆର୍ଥିକ ଡେଫିନେସନ ବି ଆମେ କହିପାରମା ଇତାକେ, ଯେନ୍ ଅର୍ଥରେ କି ଆତ୍ମନିର୍ଭର ଭାରତର କଥା ଆମେ ପ୍ରାୟ ବୁଝିଥିସୁଁ, ହେଟା ଆର୍ଥିକ ଦୃଷ୍ଟିରୁ ବୁଝିଥିସୁଁ। ଆମର ନିଜର ସମ୍ବଲରେ ଆମେ ନିଜେ ଭରପୁର ଅଛୁ। ସେ ସମ୍ବଲକେ ଆମେ ଭ୍ୟାଲ୍ୟୁ ଆଡ୍ କରିକିରି ଆମେ ମାନେ ତାକେ ଆଉ ଟିକେ ଇନକ୍ରିଜ କରିକିରି ସେ ଆମର ଆର୍ଥିକ ସରକମଫରେନ୍ସକେ, ପରିଧିକେ ବଢ଼େଇକିରି ଆମେ ନିଜର ସବୁ ଜିନିଷ ଯାହା ଯାହା ଚାହିଦା ଆମର, ଆମେ ସେଟାକେ ନିଜେ ପ୍ରଡକ୍ଟ ବାହାର କରିପାରମା, ସର୍ଭିସ ଆମେ ଉତ୍ପାଦନ କରିପାରମା, ଆଉ ନିଜକେ ଚଲେଇକିରି ଖାଲି ଯେ ନିଜେ ଲାଭ ପାଏମା ସେଟା ନୁହେସେ, ଅନ୍ୟକେ ଭି ଆମେ ଲାଭାନ୍ୱିତ କରିପାରମା। ଯେନ୍ ସ୍ୱଦେଶୀ ଯେନ୍ଟା ହେଇଥିଲା ଆମର 1905 ମସିହାରେ, ଲାଲ ବାଲ ପାଲ ଆମର ଯେନ୍ ନେତାମାନେ ସବୁ ଥିଲେ, ବଡ଼ ବଡ଼ ନେତାମାନେ, ସେମାନେ ବ୍ରିଟିଶ ଜିନିଷ ବର୍ଜନ କରବାର୍ ଲାଗି ସ୍ୱଦେଶୀ କରିଥିଲେ। ମାନେ ଗୁଟେକେ ବର୍ଜନ କରୁ, ମାନେ it was a political nationalism ସେତେବେଲେ ଚାଲିଥିଲା, ବା ରାଜନୈତିକ ରାଷ୍ଟ୍ରବାଦ ଆମେ କହିପାରମା, ଯେ ଆମେ ତମର ଜିନିଷ ନଉ ହିଁ ନାଇଁ, ଆମେ ଯେନ୍ତା ଖାଏମୁ ଖାଏମୁ। ସୋ ଇ ଟାଇପ୍‌ର ଗୋଟେ ଜିନିଷ ଥିଲା ସେତେବେଲେ, ଆମେ ତମର ଜିନିଷ ଆମେ ଛୁଉଁ ନାଇଁ। ମାଞ୍ଚେଷ୍ଟରରେ ଯେନ୍ଟା ବନଉଥିଲା କପଡ଼ା, ଆମେ ସେଟା ନାଇଁ କିନୁ, ଆମେ ଖଦି ବନେଇକିରି ପିନ୍ଧମୁ। ଇଟା ଥିଲା ସ୍ୱଦେଶୀ। ଆତ୍ମନିର୍ଭର ଭାରତ ହଉଛେ ଆମର ଦେଶେ ଅଛେ, ଆମେ ଯଦି ଆମର ମନ ପ୍ରାଣ ଆତ୍ମାକେ ଲଗେଇକିରି କାମ କର୍ମା, ତାହେଲେ ଆମେ ସେଇ ସେଇ ସବୁ ଜିନିଷ ବନେଇ ଦେଇ ପାରମା, ଯେନ୍ଟାକି ଆମେ ବାହାରୁ ଇହାଦେ ଆନବାକେ ପଡୁଛେ କି ନିର୍ଭର ହେବାକେ ପଡୁଛେ, ନିଜେ କରିପାରମା ଏବଂ ସେ ତାର ବେନିଫିଟ ନିଜେ ବି ନେମା, ପ୍ଲସ୍ ଆମେ ଦୁସରାକେ ବି ଦେଇପାରମା। ଇ ଅଭିଯାନର ମୁଖ୍ୟ ପୃଷ୍ଠଭୂମିଟା କାଣା ଆଉ ତାର ଉଦ୍ଦେଶ୍ୟଟା କାଣା କରିକିରି ସରକାର ଆରମ୍ଭ କରିଥିଲେ? ଯେନ୍ତା ଆପଣ ଆରମ୍ଭରେ କହିଲେ ଯେ ଇଟା କୋଭିଡ-19ରେ ହିଁ, ହେନ୍ତେ ଯଦି ତ ଦେଖମା, ଆତ୍ମନିର୍ଭରତା ଗୋଟେ ମାନେ ଯେନ୍ତା କହେସନ୍ ନାଇଁ କି "Swaraj is my birthright" ବୋଲିକିରି କହିଥିଲେ। ସେନ୍ତା ଆତ୍ମନିର୍ଭରତାଟା ବି ହଉଛେ ଗୋଟେ ଜନ୍ମଗତ ଅଧିକାର। ଯେନ୍ତା ଗୋଟେ ପିଲାଟେ ଜନ୍ମ ହେଲା, ସେ ପହଲା ରଙ୍ଗବା ତଲେ। ତେଥିରୁ ଧୀରେ ଧୀରେ ଉଠବା ଲାଗି ଚେଷ୍ଟା କରବା ଆଉ ଚାଲବା। ହେଟା ତାର ଅଧିକାର ହେ। ଆପଣ କିଏ ତାକେ ଚେକ୍ କରି ନାଇଁ ପାରନ୍, "ତୁଇ ଠିଆ ହେଇ ନାଇଁ ପାରୁ, ତୁଇ ରଙ୍ଗି ନାଇଁ ପାରୁ", ଏନ୍ତା କହି ନାଇଁ ପାରନ୍ ଆପଣ। ତ ସେ ଆତ୍ମନିର୍ଭରତାଟା ବି ପ୍ରତ୍ୟେକ ଦେଶର ଗୋଟେ ଅଧିକାର ହେ, କର୍ତ୍ତବ୍ୟ ବି ହେ, ଅଧିକାର ବି ହେ। ଯଦି ଆମେ ଡିଫେନ୍ସ କ୍ଷେତ୍ରକେ ନେମା, ତାହେଲେ ଆମର 1974ରେ ହେଇଥିଲା ପୋଖରାନ 1 ଟେଷ୍ଟ ହେଇଥିଲା, ନ୍ୟୁକ୍ଲିୟର ଟେଷ୍ଟ ହେଇଥିଲା। ତାପରେ 1999ରେ ବୋଧେ ପୋଖରାନ 2 ହେଲା। ହେଟା ବି ଆତ୍ମନିର୍ଭରତାର ଗୁଟେ ମାନେ ବଳିଷ୍ଠ ପ୍ରତୀକ ବୋଲିକିରି ଆମେ କହିପାରମା। ତ ଇଟା ଆରମ୍ଭ ହେଇଥିଲା କୋଭିଡ-19 ସମୟରେ, ବିଶେଷ କରି ଯେତେବେଳେ ତାକେ ଇଂଲିଶରେ କହୁଛନ୍ ସପ୍ଲାଇ ଚେନ୍ ଡିସରପ୍ସନ୍ସ। ମାନେ କିଛି ନାଇଁ ଚାଲଲା କିନି। ଯୋଗାଣ ଶୃଙ୍ଖଳଟା ବନ୍ଦ। ଯୋଗାଣ ଶୃଙ୍ଖଳଟା ବ୍ୟାଘାତ ହେଇଥିଲା। ଯଦ୍ୱାରା କି ଆମକୁ ବହୁତ ଗୁଟେ ପ୍ରଡକ୍ଟସ, ଖାଲି ଆମେ ବୋଲିକିରି ନାଇଁ, ବିଭିନ୍ନ ଦେଶରେ ମାନେ ନାଇଁ ପହଞ୍ଚି ପାରିଲା। ତ ସେଥିର୍ଲାଗି ବହୁତ ଅସୁବିଧାର ସମ୍ମୁଖୀନ ହେବାକେ ପଡ଼ଲା ଏବଂ ସେତେବେଲେ ଆମର ପ୍ରଧାନମନ୍ତ୍ରୀ ଶ୍ରୀ ନରେନ୍ଦ୍ର ମୋଦି ସେତେବେଲେ ମାନେ ଗୁଟେ ଆତ୍ମନିର୍ଭର ଭାରତ ପ୍ୟାକେଜ ବି ଘୋଷଣା କରିଥିଲେ ଯେ ମାନେ ପାଖାପାଖି ଆମର 20 ଲାଖ କ୍ରୋରର ଗୁଟେ ପ୍ୟାକେଜ ଘୋଷଣା କରିଥିଲେ, ଯେନ୍ଟା କି ଭାରତୀୟ GDPର 10%, 10% ପାଖାପାଖି ଥିଲା ସେଟା। It was a huge package. ସେଥିରେ ବିଭିନ୍ନ ସ୍କିମ୍ସ ବି ମାନେ ଘୋଷଣା କରାଯାଇଥିଲା। ଆମେ ଯେନ୍ତା ଡିସ୍କସନରେ ଆଗକେ ଯିମା, ଫେର୍ ଆମେ ସେଟା ବି ଆଲୋଚନା କରିପାରମା। ଏଇ ଯେନ୍ ସ୍କିମ୍ ମାନେ ଘୋଷଣା ଯେନ୍ କରାହେଇଥିଲା, ଏଇ ସ୍କିମ୍ କେନ୍ କେନ୍ କ୍ଷେତ୍ରକେ ବିଶେଷ କରି ଧ୍ୟାନ ଦିଆଯାଇଥିଲା, ଏତାର ଉପରେ ଟିକେ କହେବେ ଆଜ୍ଞା? ସେତେବେଲେ ତ ମାନେ ଇନ୍ ଜେନେରାଲ ଗୁଟେ ଦିଆ ହେଇଥିଲା, ଯେନ୍ତା କି ପହଲା ତ ଗୁଟେ ଖାଦ୍ୟ ସୁରକ୍ଷାକେ ଧ୍ୟାନ ଦିଆ ହେଇଥିଲା, ଲୋକମାନଙ୍କୁ ଫ୍ରିରେ ଅନାଜ ଦେବାରଟା, ତାକର ଆକାଉଣ୍ଟକେ କିଛି କିଛି ପଇସା ଟ୍ରାନ୍ସଫର କରବାରଟା, ଏଇଟା ଗୁଟେ ଜେନେରାଲ ଆପ୍ରୋଚ୍ କରାହେଇଥିଲା। କିନ୍ତୁ କେତେ କ୍ଷେତ୍ରରେ ମାନେ ସ୍ପେସିଫିକ୍ ବି କରାହେଇଥିଲା, ଯେନ୍ତା କି ଆପଣଙ୍କର PM Svanidhi ସ୍କିମ୍ ଗୁଟେ, ଯେନ୍ ଆମର ଷ୍ଟ୍ରିଟ୍ ଭେଣ୍ଡର୍ସ ମାନେ ଅଛନ୍, ସେ ବିଚରା ମାନେ କରବେ କାଣା ସେ ସମୟରେ? ଲକଡାଉନ ହେଇଯାଇଛେ, ବାହାରବାର ନାଇଁ, ବେପାର ବନ୍ଦ ହେଇଯାଇଛେ। ବୋଇଲେ ତାଙ୍କୁ ମାନେ ବୋଧେ ସେତେବେଲେ 10,000 କି କେତେ ଟଙ୍କା ଥିଲା, ଆର୍ଥିକ ସହାୟତା ଗୁଟେ କୋଲାଟେରାଲ ଫ୍ରି ହିସାବରେ ସେ ତ ସେଟା PM Svanidhi। ଆଉ ସେଥିରେ ହିଁ ଆମେ ଆତ୍ମନିର୍ଭର ୱାର୍ଡଟା ବି ଅଛେ। ହଁ, ପ୍ରଧାନମନ୍ତ୍ରୀ ଷ୍ଟ୍ରିଟ୍ ଭେଣ୍ଡର୍ସ ଆତ୍ମନିର୍ଭର ଯୋଜନା। ଏଇଟା ତ ସବୁଥିରୁ ବଡ ଗୁଟେ ଉଦାହରଣ ଭାବେ ଆମେ ନେଇପାରମା। ନେଇପାରମା। ତ ସେ ସ୍କିମ୍ଟା ବି ସେତେବେଲେ ଆରମ୍ଭ କରାହେଇଥିଲା। ଆଉ ସବସିକ୍ୱେଣ୍ଟଲି ଯାହା ଯାହା ବି ଭାରତ ସରକାର କି ଆମର ରାଜ୍ୟ ସରକାର ଇହାଦେ କରୁଛନ୍, ଇତାର ମୁଇଁ ଭାବସି ଏଜ୍ ଏ ପର୍ସନ୍ କି ଇ ସବୁ ଯାକ ମୁହଁ ହଉଛେ ଆତ୍ମନିର୍ଭର ଭାରତ ଆଡ଼କେ। ଯେ ଆମେ କେନ୍ତି କରି ଆମେ ଯେନ୍ ବି ଯୋଜନାଟେ ବନଉଛୁ, ଯେନ୍ ବି ପଲିସିଟେ ଆମେ ତିଆରି କରୁଛୁ, ଇତାର ଏଣ୍ଡ ରେଜଲ୍ଟ, ମାନେ ଲାଷ୍ଟରେ ଆମକୁ ମିଲବା କାଣା? ଆତ୍ମନିର୍ଭରତା ହିଁ ମିଲବାର କଥା। ଇ ଏମ୍ ନେଇକିରି ଆମେ ଚାଲିଛୁ। ଆତ୍ମନିର୍ଭରଟା ଯେନ୍ ଆମେ ଅନ୍ୟ ଲୋକଙ୍କର ଉପରେ ନିର୍ଭରଶୀଳ ନାଇଁ ହଉ, ନିଜରଟା ନିଜେ ସବୁ ତିଆର କର୍ମା ବୋଲିକରି ଯେନ୍ କହେଲେ ଆପଣ, ମାନେ ଇ ଆତ୍ମନିର୍ଭର ଭାରତ ଅଭିଯାନ ଥି ଆମର ଘରୋଇ ଉତ୍ପାଦନକେ ବଢ଼ାବାର ଦିଗେ ଆର୍ ବାହାର ଦେଶ ଉପରେ ଆମର ନିର୍ଭରତାକେ କମ୍ କରବାର ଦିଗେ ଏଟା କେନ୍ ରକମେ ସାହାଯ୍ୟ କରବା ବୋଲି ଭାବୁଛନ୍? ଇନ ମାନେ ଆମେ ଗୁଟେ ଯୁଡ଼େ ଉଦାହରଣ ଦେଲେ ବି ବଢ଼ିଆ ହେବା ଯେ ଉଷ କଷା ଥି ଆମେ ନଉ, ଆମର ଶ୍ରୋତାମାନେ ବି ଭଲ୍ ବୁଝିପାରବେ। ଉଷ କଷା, ଉଷ କଷାରେ ଭାରତଟା ହଉଛେ ମାନେ ପୁରା ବିଶ୍ୱରେ, ପୃଥିବୀରେ 3 ନମ୍ବର ଦେଶ ହେ, ଯେନେ କି ସବୁଥିରୁ ବେଶୀ ଜେନେରିକ ମେଡିସିନ। ତାକେ ଜେନେରିକ ମେଡିସିନ କହେସନ୍, ଯେନ୍ଟା କି ଇହାଦେ ଆମର ଯେନ୍ ଜନୌଷଧି କେନ୍ଦ୍ର ମାନେ। ଜନୌଷଧି କେନ୍ଦ୍ର ଗୁଡ଼ାକରେ ଜେନେରିକ ମେଡିସିନ ମିଲସି। Generic medicine. ହେ ନା? ତ ସେ ଯେନ୍ ତୃତୀୟ ବିଶାଳ ପ୍ରଡ୍ୟୁସର ହେ ଜେନେରିକ, ତୃତୀୟ ବୃହତ୍ ଔଷଧ ଉତ୍ପାଦନକାରୀ ଉତ୍ପାଦନକାରୀ ଦେଶ। ବେଲେ ସେଥିର୍ ଲାଗି କିନ୍ତୁ ଆମକୁ ଗୁଟେ ମେଟେରିଆଲ ଦରକାର ହେସି, ତାକେ API ବୋଲସନ୍। Active pharmaceutical ingredients. ସେଇ API ଆମେ ପୁରା ଡିପେଣ୍ଡ କରସୁଁ ବିଭିନ୍ନ ଦେଶ ଉପରେ, ପର୍ଟିକୁଲାରଲି ଚାଇନା। ତ ଯଦି ଆମେ ସମହାଉ ଧୀରେ ଧୀରେ ଆତ୍ମନିର୍ଭରତା ଯେନ୍ ଆଇଡିଓଲୋଜିକେ ନେଇକିରି ଯଦି ଧୀରେ ଧୀରେ ଆମେ API ବନେଇ ପାରତା, ବୋଇଲେ ହିସାବ କରୁନ୍ ସେ ଜେନେରିକ ମେଡିସିନ କେତେ ଶସ୍ତାରେ ମିଲତା। ଇହାଦେ ଔଷଧ ଦୁକାନ ଥି ଆପେ ଗୁଟେ ଔଷଧ ଘିନବେ, ଯେତ୍କି ପଡୁଛେ, ତାର ବୋଧେ 60, 70, 80, 90% ତକ୍ କମ୍ ପଡ଼ସି ଗୁଟେ ଗୁଟେ ଔଷଧରେ ଜନୌଷଧି କେନ୍ଦ୍ରରେ। ଯଦି API ଆମେ ଇମ୍ପୋର୍ଟ ନାଇଁ କରତା, ଗୁଟେ ବର୍ଷ ସାୟଦ 35,000 କୋଟି ଟଙ୍କା ଖର୍ଚ୍ଚ ହେଇଥିଲା ଖାଲି ଆମଦାନୀ କରବାର ଥି। API। API କେ। ତ ସେତ୍କି ପଇସା ଆମର ବଚତା। ପଇସା ଯଦି ବଚଲା, ଆମେ ସେ ପଇସା କାଣା କର୍ମା? ମାନେ କମ୍ ପଇସାରେ ଔଷଧ ଆମେ ଖାଇଲା, ଦେହ ଭଲ୍ ହେଇଗଲା, ପ୍ରଫୁଲ୍ଲ ରହେଲା ମନ୍, ଆମେ ଫେର୍ ପ୍ରଡକ୍ଟିଭ ହେଇପାରିଲା, ଫେର୍ ଆମେ ଉତ୍ପାଦନକ୍ଷମ ହେଇପାରିଲା, ଆମେ ସେଟାକେ ଇକୋନୋମିକେ ହିଁ ଆମେ କଣ୍ଟ୍ରିବ୍ୟୁଟ୍ କର୍ମା। ସେ ପଇସାଟା ଆଇଦର ଘିନିକିରି ହଉ କି ପ୍ରଡ୍ୟୁସ୍ କରିକିରି ହଉ କି ବିକିକିରି ହଉ, ତ ଇକୋନୋମିଟା ଷ୍ଟ୍ରେଙ୍ଗଦେନ୍ ହେବା। ଏଟା ମାନେ ଗୋଟେ ଭଲ୍ ଏକ୍ଜାମ୍ପଲ୍ ଏଟା ଆପଣ କହିପାରିବେ ଆତ୍ମନିର୍ଭରତାରେ। ସେକେଣ୍ଡ ଆଉ ଗୋଟେ ଏକ୍ଜାମ୍ପଲ୍ ଆମେ ଦେଇପାରମା, ଯେନ୍ଟାକି ଜନସାଧାରଣ ବି ଆହୁରି ଭଲ୍ ଭାବେ ପରିଚିତ ଆନ୍। ଇଥାନଲ, ଇହାଦେ ସମସ୍ତେ ଜାନିଗଲେନ ଇଥାନଲ ବ୍ଲେଣ୍ଡିଂଟା କାଣା। ତ ଭାରତ ସରକାରଙ୍କର ଉଦ୍ଦେଶ୍ୟ ଥିଲା ମାନେ 20% ପେଟ୍ରୋଲରେ 20% ଇଥାନଲ ବ୍ଲେଣ୍ଡ କରବେ। ଇଟା ଗୋଟେ ଏନ୍ତା ଜିନିଷଟେ ଦେଖୁନ୍, ଇଟା ବି ଆତ୍ମନିର୍ଭରତା ଦିଗରେ ଗୁଟେ କଦମ ହେ। କେନ୍ତା ଯେ ଆମେ ଯଦି 20% ଇଥାନଲ ବ୍ଲେଣ୍ଡ କରୁଛୁ, ଆମକୁ ସେଇ 20% ପେଟ୍ରୋଲ ଖର୍ଚ୍ଚା ବଚିଗଲା, ଯେନ୍ ଆମେ 80ରୁ 85% ଆମେ ଆମଦାନୀ କରୁଛୁ ବିଭିନ୍ନ ଦେଶରୁ। ଏବଂ ଆମଦାନୀ ଖାଲି କରୁଛୁ, ଆମର ପଇସା ଯାଉଛି, ସେ କଥା ନୁହେଁ ସେ। ଇତାର ସାଙ୍ଗେ ଆଉ ଗୁଟେ କଥା ଯୁଡ଼ି ହେଇଛେ, ଏ ଯେନ୍ ଗ୍ଲୋବାଲ ସପ୍ଲାଇ ଡିସରପ୍ସନ କଥା ଆମେ ହଉଥିଲେ। ଇହାଦେ ଦେଖୁନ୍, ଇରାନ, ଇସ୍ରାଏଲ, ଏମାନେ ଯୁଦ୍ଧ ପରିସ୍ଥିତିରେ ସେମାନେ ଚାଲିଛନ୍। ଇରାନରୁ ଆମେ ଆମଦାନୀ କରସୁଁ, ରୁଷିଆରୁ ଆମେ ଆମଦାନୀ କରସୁଁ, ରୁଷିଆ ୟୁକ୍ରେନ ଯୁଦ୍ଧ ଚାଲିଛେ। ଆମେରିକା ଇଆଡ଼େ ଧମକ ଚମକ ଦଉଛେ ଯେ ଆମେ ଏତ୍କି ଟାରିଫ ଲଗାମୁ, ସେତ୍କି ଟାରିଫ ଲଗାମୁ, ଏଟା ସମସ୍ତେ ଜାଣିଛନ୍। ତ ଇ ଯେନ୍ ଗୁଟେ କମ୍ପ୍ଲେକ୍ସ, ଗୁଟେ ମ୍ୟାଟ୍ରିକ୍ସ ଟାଇପର, ମାନେ ଗୁଟେ କାଣା କହେମା ଆମେ, ଚକ୍ରବ୍ୟୁହ ତ ଆମେ ନାଇଁ କହୁଁ, କିନ୍ତୁ ଗୁଟେ ମାନେ ପରିଷ୍କାର ଜିନିଷ୍ ବାଗିର୍ ନାଇଁ ଲାଗବାର୍, ଇ ଡେଭଲପମେଣ୍ଟ ମାନେ ହଉଛେ। ତ ସେଥିରେ କାଣା ହେବା, ଆମର ଯେନ୍ ଇମ୍ପୋର୍ଟ କରୁଛୁ, ଆମେ ଯେନ୍ ଆମଦାନୀ କରୁଛୁନ୍ ପେଟ୍ରୋଲ କି ପେଟ୍ରୋଲିୟମ ପ୍ରଡକ୍ଟସ, ଏଟା କମି ଯାଏତା ଯଦି ଇଥାନଲ ବ୍ଲେଣ୍ଡିଂ ହେଲା। ବୋଇଲେ ଖାଲି କମିଗଲା, ଏଇଟା ତ ଗୁଟେ ଜିନିଷ ହେଲା, ପଇସାଟା ଆମର ପାଖେ ରହେଲା। ସେକେଣ୍ଡଲି, ମନେକର ଯେନ୍ତା ବରଗଡ଼େ ଗୁଟେ ଇଥାନଲ ପ୍ଲାଣ୍ଟ କାମ ଚାଲିଛେ। ଆଜ୍ଞା। ତ ସେ ଇଥାନଲ ତାର ର ମେଟେରିଆଲ କାଣା, ସେନ କଞ୍ଚାମାଲ କାଣା ୟୁଜ୍ ହେବା? ଇ ଯେନ୍ କୁସେର ଯେନ୍ ପଣା ବାହାର କଲା ପରେ ଯେନ୍ ଫିକିନେସନ୍ ସେଟା ହେବା। ଧାନର ନଡ଼ା। ଧାନର ନଡ଼ା ହେବା। ଆଜ୍ଞା। ଯେନ୍ଟା କି ପୁଡ଼େଇ ନିଆ ହଉଥିଲା, ପରିବେଶ ପ୍ରଦୂଷଣ। ତ ସେଥିରେ ସେମାନେ ଚାଷୀମାନଙ୍କର ଆୟ ବଢ଼ବା, ସେଥିରେ ସେମାନେ ଟିକେ ଦୁଇ ପଇସା ପାଇବେ, ହେଲା। ତ ସେମାନେ ସଶକ୍ତ ହେଲେ, ଇଆଡ଼େ ଆମର ଦେଶ ସଶକ୍ତ ହେଲା, ଇମ୍ପୋର୍ଟ ନାଇଁ କରବାର ଦ୍ୱାରା କିଛି ମାତ୍ରାରେ ଆମର ପଇସା ତ ବଚଲା ନା। ତ ସେଟା ଆମର ଅର୍ଥନୀତିରେ ରହେଲା, ଆମର ଚାଷୀମାନଙ୍କର ପାଖେ ପଇସା ଗଲା, ତାଙ୍କର ଅର୍ଥନୀତି ସୁଦୃଢ଼ ହେଲା। ଆଜକାଲ ଯେନ୍ କ୍ଲାଇମେଟ୍ ଚେଞ୍ଜର କଥା ଉଠୁଛେ, ଯେନ୍ ବାୟୁ ପ୍ରଦୂଷଣର କଥା ଉଠୁଛେ, ପବନ ଖରାପ ଅଛେ ବୋଲିକରି ଉଠୁଛେ, ସେଟା ବି କମ୍ ହେସି ଇଥାନଲ ଯଦି ବ୍ଲେଣ୍ଡ କରାହେଲା। ଆପଣ ଯେନ୍ ତାରିଫ କଥା କହିଲେ, ଏବେ ଆମେରିକା ଯେନ୍ 50%, 25% ବଢ଼େଇ ବଢ଼େଇ ଚାଲିଛେ ତାରିଫଟା, ଆଉ ତାପରେ ବିଶ୍ୱ ସ୍ତରରୁ ବି ଇହାଦେ ଆର୍ଥିକ ମାନ୍ଦାବସ୍ଥା ଗୁଟେ ପ୍ରକାର ଦେଖବାର୍କେ ମିଲିଛି। ଇ ପରିସ୍ଥିତି ନୁ ଆତ୍ମନିର୍ଭର ଭାରତଟା ଭାରତର ଅର୍ଥନୀତିକେ କେନ୍ ହିସାବେ ବରକସ୍ କରବା ବୋଲି ଭାବୁଛେ? ଆର୍ଥିକ ମାନ୍ଦାବସ୍ଥା ତ ଆମେ ନାଇଁ କହୁଁ, କିନ୍ତୁ ଇଟା ଜରୁର ଏ ଯେ କୋଭିଡ ପରଠୁ ଯେନ୍ ରେଟ୍ରେ ଭାରତୀୟ ଅର୍ଥନୀତି ମାନେ ରିବାଉଣ୍ଡ କରିଥିଲା, ମାନେ ଫେର୍ ଉଠିକିରି ଠିଆ ହେଇଥିଲା, ଆଜ୍ଞା। ଯେନ୍ ମାନେ ସ୍ପିଡରେ, ବହୁତ କମ୍ ଦେଶ ହେଇ କ୍ଷମତା ହାସଲ କରିପାରିଛନ୍। ଇଟା ମାନେ ସଭେ ସ୍ୱୀକାର କରିଛନ୍। ବହୁତ ବଢ଼ିଆ ଜାନବାର ଜିନିଷ, ସାର୍। ତେଣୁ ଆଉ ଇହାଦେ ବି ସେଟା ବରକରାର ଅଛି। ତ ଯଦି ଭାରତୀୟ ଅର୍ଥନୀତିର ସେଇ ଷ୍ଟ୍ରେଙ୍ଗଥ ବା ସେ ଶକ୍ତି ବା ତାକତ ନାଇଁ ଥିତା, ସେଟା କେବେ ବି ସମ୍ଭବ ନାଇଁ ହେଇଥିତା। ଆଜକା ଡେଟ୍ରେ ଆପଣ ଦେଖୁନ୍, ଭାରତୀୟ ଅର୍ଥନୀତି ଗ୍ରୋ କରୁଛେ ବା ବଢୁଛେ, ଅଭିବୃଦ୍ଧି ହାର ଯେନ୍ଟା ବୋଲଛନ୍, ଲାଷ୍ଟ କ୍ୱାର୍ଟରରେ ଥିଲା 7.8। 7.8%। ଏଇଟା ଗୋଟେ ବହୁତ ବଡ଼, ମାନେ ଏଚିଭମେଣ୍ଟ ଆଉ ଆମର ଇକୋନୋମିର ଗୋଟେ ବହୁତ ବଡ଼ ଷ୍ଟ୍ରେଙ୍ଗଥକେ ଦର୍ଶାଉଛେ। ଆଜ୍ଞା। ବୁଝିପାରିଲେ? ହଁ, ଅର୍ଥନୀତି ଯେନ୍ ଟିକେ ଅସ୍ଥିର ହିସାବରେ ଚାଲିଛେ। ସେତେବେଳେ ଆତ୍ମନିର୍ଭର ଭାରତଟା ଆମର ଅର୍ଥନୀତିକେ କେନ୍ ହିସାବରେ ସଶକ୍ତ କରବା ଯେ ଆମର ଅର୍ଥନୀତିର ଗୋଟେ ଅନ୍ତର୍ନିହିତ ଶକ୍ତି ଅଛି। ଆଜ୍ଞା। ଅନ୍ତର୍ନିହିତ ଶକ୍ତିଟା କାଣା ଯେ ଆମେ ମାନେ ଗୋଟେ ପିସ୍ ଲଭିଂ ନେସନ୍, ହେଟା ବି ଗୋଟେ ଅର୍ଥନୀତିର ଗୋଟେ ବହୁତ ବଡ଼ ପାର୍ଟ ହେ। ଆପଣ ଝଗଡ଼ିଲେ ନୁହେଁ ସେ, ଆମେ ପିସ୍ ଲଭିଂ ଆଉ, ବୁଝିପାରିଲେ? ଏଇ ଭଳିଆ ପରିସ୍ଥିତିରେ ସମସ୍ତଙ୍କର ଏକତାଟେ ଯେନ୍ ଏକତାଟା ଦେଖାସନ୍, ସବୁଥିରୁ ବଡ଼ ଜିନିଷ। ସେଟା ଗୋଟେ ବଡ଼ ଜିନିଷ ହେ। ଯଦି ଆମେ ନେକ୍ସଟ କଥା କହେମା ଯେ ଆମେ ଏନ୍ତା ମାନେ ଗୋଟେ ଲକ୍ଜରୀ ଏକ୍ସପେଣ୍ଡିଚର କଥା ଆମେ ନାଇଁ ଚିନ୍ତା କରୁ, ଆମେ ପହଲା ସଷ୍ଟେନାନ୍ସ ଏକ୍ସପେଣ୍ଡିଚର କଥା ଚିନ୍ତା କରସୁଁ। ଆଜ୍ଞା। ପହଲା କେନ୍ତି କରି ଆମେ ଘର କେନ୍ତା ଚଲାମା, ତ ଖର୍ଚ୍ଚ ଆମେ ସେଭିଂ ମନୋବୃତ୍ତି ଆମର ପ୍ରାୟ ଅଛି। ଆମେ ଦେଖିବେ ଆମର ଭାରତୀୟ ନାରୀମାନେ ବି ସୁନା ଫୁନା ଘିନିକରି ଥାଉ ତ ଘରେ ପଡ଼ିଥାଉ, ସେଟା ଗୋଟେ ଦରକାର ବେଲେ କାମେ ଆସେ। ସେଭିଂ ମେଣ୍ଟାଲିଟି, ପଇସା ହଉ କି ମାନେ ସୁନା ରୂପା ଇତ୍ୟାଦିରେ ହଉ, ତ ସେଟା ଆଉ ଗୋଟେ ସେ ସେଭିଂ ମେଣ୍ଟାଲିଟିଟା ଗୋଟେ ଷ୍ଟ୍ରଙ୍ଗ ପଏଣ୍ଟ ହେ। ଏବଂ ଭାରତର ସବୁଥିରୁ ବଡ଼ ଜିନିଷ ହେଲା ଯେନ୍ ଡେମୋଗ୍ରାଫି ବୋଲସନ୍, ମାନେ 140 କୋଟି ବୋଲିକରି କହୁଛନ୍, ଏତେ ବଡ଼ ବିଶାଲ ମାର୍କେଟ। ଆଜ୍ଞା। ଏଡ଼କି ବଡ଼ ମାର୍କେଟ ହିଁ ହଉଛେ ଆମର ଅର୍ଥନୀତିର ମୂଳଦୁଆ ଆମେ କହିପାରମା। ଆଜ୍ଞା, ବହୁତ ବଢ଼ିଆ ସାର୍। ହେଁ, ତେଣୁ ତାକେ କିଏ ମନା କିଏ କରିପାରବା? ସାର୍, ଆତ୍ମନିର୍ଭର ଭାରତ ଅଭିଯାନ ଥି ସରକାର କେନ୍ କେନ୍ କ୍ଷେତ୍ର ଉପରେ ସବୁଥିରୁ ଅଧିକା ଧ୍ୟାନ ଦଉଛନ୍? କ୍ଷେତ୍ର ହିସାବରେ ତ ମୋର ହିସାବରେ ଏନ୍ତା କେନ୍ କ୍ଷେତ୍ର ନାଇନ ଯେନ କି ଧ୍ୟାନ ନାଇଁ ଦେବାର। ଆଜ୍ଞା, ଆଜ୍ଞା। ଆପଣ ଚାଷୀ ନୁ ଆରମ୍ଭ କରିକିରି ମହାକାଶଚାରୀ ତକ୍, ଆଜ୍ଞା। ସବୁ କ୍ଷେତ୍ରରେ ଦଉଛନ୍। ମାନେ ଆତ୍ମନିର୍ଭରତାକେ ଜୋର ଦିଆ ହଉଛି। କୃଷି କ୍ଷେତ୍ରରେ ଦେଖୁନ୍, ଔଦ୍ୟୋଗିକ କ୍ଷେତ୍ରରେ ଦେଖୁନ୍, ଏମଏସଏମଇ କ୍ଷେତ୍ରରେ ଦେଖୁନ୍, ମ୍ୟାନୁଫ୍ୟାକଚରିଂରେ ଦେଖୁନ୍, ଡିଫେନ୍ସ, ସ୍ପେସ୍, ସବୁ କ୍ଷେତ୍ରରେ ଭାରତ ସରକାର science and technology, quantum computing, AI, semiconductor, କେନ୍ କ୍ଷେତ୍ର ଏନ୍ତା ମାନେ ନାଇଁନ ଯେନ୍ଥିରେ କି ସରକାରଙ୍କର ଫୋକସ୍ ନାଇଁନ ଟୁୱାର୍ଡସ୍ ଆତ୍ମନିର୍ଭର ଭାରତ ଆଡ଼କେ, ସବୁ କ୍ଷେତ୍ରରେ ଅଛି। ସାର୍, ସେମି କଣ୍ଡକ୍ଟର ବାବଦ ଯେନ୍ କହିଲେ, ତାର ବାବଦ ଟିକେ କହିବେ ଆମକୁ। ସେମି କଣ୍ଡକ୍ଟର କ୍ଷେତ୍ର ଥି ଭାରତ ଆତ୍ମନିର୍ଭର ହେବା ଲାଗି କେନ୍ ହିସାବେ ପଦକ୍ଷେପ ନେଉଛି? ଦେଖୁନ୍, ସେମି କଣ୍ଡକ୍ଟରଟା ଆଜିକାଲି ଯୁଗର ଏଟା ହଉଛି main driver of the economy। ଆଜ୍ଞା। ମାନେ ଖାଲି ଅର୍ଥନୀତିର ମେନ୍ ଡ୍ରାଇଭର ନୁହେଁ ସେ, ହ୍ୟୁମାନ୍ ଲାଇଫର ବି ଗୋଟେ ବହୁତ ବଡ଼ ଡ୍ରାଇଭର ହେଇକରି ବାହାରିଲାନ ସେମି କଣ୍ଡକ୍ଟର। ଇତାର ଉପରେ ଏଆଇ ଡିପେଣ୍ଡ କରୁଛେ, ଯେନ୍ଟା କି କୃତ୍ରିମ ବୁଦ୍ଧିମତ୍ତା ଆମେ କହୁଛୁ। ଇତାର ଉପରେ କ୍ୱାଣ୍ଟମ୍ କମ୍ପ୍ୟୁଟିଂ ଡିପେଣ୍ଡ କରୁଛେ, ଯେନ୍ଟା କି ମାନେ ବହୁତ ବଡ଼ ବଡ଼ କ୍ୟାଲକୁଲେସନ୍ସ, ବହୁତ ବିରାଟ ଡାଟା, ବିଶାଲ ଡାଟାକେ ବି ଜଲ୍ଦି ହ୍ୟାଣ୍ଡେଲ୍ କରିପାରବାର କ୍ଷମତା ଥିସି କ୍ୱାଣ୍ଟମ୍ କମ୍ପ୍ୟୁଟର୍ସ ଗୁଡ଼ାକର। ଇ ଦୁଇଥିର୍ ଲାଗି ବି ଆମକୁ ସେମିକଣ୍ଡକ୍ଟରର ଆବଶ୍ୟକତା ହଉଛେ। ଖୁସିର କଥା ଯେ ଇ ନିକଟ ଅତୀତରେ ଆମ ଭାରତ ସରକାର ଓଡ଼ିଶାର ଲାଗି କମ୍ ସେ କମ୍ ଯୁଡ଼େ ସେମିକଣ୍ଡକ୍ଟର ପ୍ରୋଜେକ୍ଟ ଏପ୍ରୁଭ୍ କରିଛନ୍। ଭୁବନେଶ୍ୱରରେ ସେଟା ସେଟଅପ୍ ହବା। ଆଜ୍ଞା। ଏବଂ ହେଇ ନିକଟ ଅତୀତରେ ଯେନ୍ ସେମିକନ୍ ଇଣ୍ଡିଆ ଅର୍ଗାନାଇଜ କରାହେଇଥିଲା ଦିଲ୍ଲୀରେ, ସେନ ଭାରତର ପହେଲା ସ୍ୱଦେଶୀ ସେମିକଣ୍ଡକ୍ଟର ଚିପ୍ ବିକ୍ରମ 32 ବିଟ୍ସର, ସେଟା ଭାରତର ଫାର୍ଷ୍ଟ ସେମିକଣ୍ଡକ୍ଟର ଚିପ୍। ସ୍ୱଦେଶୀ ନିର୍ମିତ। ସ୍ୱଦେଶୀ ନିର୍ମିତ। ତ ସେଟା ପହେଲା ଇନାଗୁରେଟ୍ କରାହେଇଥିଲା। ଏବଂ ଆହୁରି ଖୁସିର କଥା ଯେ ଓଡ଼ିଶାର ଏନ୍ଆଇଟି ରାଉରକେଲା, ପାର୍ଲା ମହାରାଜା ଇଞ୍ଜିନିୟରିଂ କଲେଜ ବ୍ରହ୍ମପୁର, ଇନ ବି ତିନିଟା, ଆଜ୍ଞା, ମାନେ ସ୍ୱଦେଶୀ ଚିପ୍ସ ସେନ ପ୍ରେଜେଣ୍ଟ କରିଥିଲେ ଆମର ମୁଖ୍ୟମନ୍ତ୍ରୀ। ବହୁତ ବଢ଼ିଆ କଥା ସାର୍, ବହୁତ ଶ୍ରୀ ମୋହନ ମାଝୀ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କୁ ପ୍ରେଜେଣ୍ଟ କରିଥିଲେ। ତ ଇ ଯେନ୍ ତିନି ଚାରିଟା, ଏଇଟା ଯେ ଫାର୍ଷ୍ଟ ମାନେ ଇଣ୍ଡିଜେନସ୍ ବା ସ୍ୱଦେଶୀ ଚିପ୍ସ, ଏଇଟା ଗୋଟେ କମ୍ କଥା ନୁହେଁ। ଓଡ଼ିଶା ଲାଗି ଗୋଟେ ବହୁତ ଗର୍ବର କଥା। ଆଉ ଇଏ ଆତ୍ମନିର୍ଭର ଭାରତ ଅଭିଯାନର ପାଞ୍ଚଟା ପିଲର ଉପରେ ସରକାର ଟିକେ ବେଶୀ ଧ୍ୟାନ ଦଉଥିଲେ। ଇ ପାଞ୍ଚଟା ପିଲର ବାବଦେ ଟିକେ ଆମକୁ ବୁଝାବେ। ହେଟା ଯେତେବେଲେ ଆମର ମାନେ ଆରମ୍ଭ ହେଲା ଜିନିଷଟା, ଅର୍ଥମନ୍ତ୍ରୀ ନିର୍ମଲା ସୀତାରମଣ ପାଞ୍ଚଟା ପିଲର ବା ଖମ୍ବା, ଯେନ୍ଟା ଆମର ସମ୍ବଲପୁରୀ ଭାଷାରେ କହିଥିଲେ। ସାର୍। ପହଲାଟା ହଉଛି ଅର୍ଥନୀତି, ଦୁସରାଟା ହଉଛି ଭିତ୍ତିଭୂମି, ଆଜ୍ଞା। 3 ନମ୍ବରଟା ହଉଛି ବ୍ୟବସ୍ଥା ବା ସିଷ୍ଟମ, 4 ନମ୍ବରଟା ଡେମୋଗ୍ରାଫି ଆର୍ 5 ନମ୍ବରଟା ଡିମାଣ୍ଡ। ଆଜ୍ଞା। ଇତାକେ ଯଦି ଆମେ ବିଶ୍ଳେଷଣ କର୍ମା ବେଲେ ଅର୍ଥନୀତି ତ ସବେ ବୁଝି ଯାଉଛନ୍ ଅର୍ଥନୀତିଟା କାଣା। ମନେ କରନ୍ତୁ ଆମେ କୃଷି ଅର୍ଥନୀତି କଥା କହେମା, ଯେ କୃଷି ଅର୍ଥନୀତିର ଗୁଟେ ଏକଦମ ସରଳ ଏକ୍ଜାମ୍ପଲ୍ ହେଲା ଧାନ ଚାଷ କରବାର କଥା। ଯେ ଠିକ୍ ଅଛେ, ଆମେ ଧାନ ଚାଷ କର୍ମା, ସୋ that ଆମେ ଧାନ ଉତ୍ପାଦନ କରିପାରମା, ନିଜେ ବ୍ୟବହାର କରିପାରମା। କିନ୍ତୁ ଇଥିର୍ ଲାଗି ଦରକାର ଆପଣଙ୍କୁ ଭିତ୍ତିଭୂମି। ଭିତ୍ତିଭୂମି କାଣା? ଆପଣଙ୍କୁ ଜମିନ ଖଣ୍ଡେ ଥିଲେ ତ ଆପଣ ଚାଷ କରବେ। ପାଏନ୍ ପଡ଼ଲେ ତ ସେ ଧାନ ଗଜା ହେବା। ସାର୍ ଦେଲେ, ଜୈବିକ ସାର୍ ହଉ କି ରାସାୟନିକ ସାର୍ ହଉ, ଦେଲେ ତ ଫିର୍ ଆପଣଙ୍କର ସେ ଧାନ ବେଶୀ ପ୍ରଡକ୍ସନ୍ ହେବା। ଇଟା ହେଲା ଆପଣଙ୍କର ଭିତ୍ତିଭୂମି। ତାପରେ ସେ ଧାନକେ କାଟିକିରି ମାର୍କେଟକେ ଆନବାର୍ ଲାଗି ରାସ୍ତା ଦରକାର। ଇ ସବୁ ହଉଛି ଭିତ୍ତିଭୂମି। ଆଜ୍ଞା। ତେଥିରୁ ଆସିଲା ସିଷ୍ଟମ, ବ୍ୟବସ୍ଥା ବି ସେନ୍ତା ହେବାର କଥା। ତ ମୁଇଁ ଗୁଟେ ଚାଷୀ, ମୁଇଁ ଧାନ ମୋର୍ ଜମିନରେ ମୁଇଁ ଉତ୍ପାଦନ କଲି, ସେ ଧାନକେ ମୁଇଁ ନେଇକିରି କରମି କାଣା? ମୁଇଁ ଖାଇମି ତ ଠିକ୍ ଅଛେ, କିନ୍ତୁ କେତେ ଖାଇମି ମୁଇଁ? ଗୁଟେ ଖାଇବାର ତ ଲିମିଟ୍ ଅଛେ, ବାକି ଯେନ୍ ଅଗଲି ଗଲା, ମୁଇଁ କେତେ ବାଣ୍ଟିମି? ବିକମି ତ। ତ ମୁଇଁ ବିକମି କେନ? ବିକବାର୍ ଲାଗି ମାର୍କେଟ ଅଛେ, କିମ୍ବା ଆଜକାଲ ସରକାର ଯେନ୍ କରିଛନ୍, ପ୍ୟାକ୍ସ ମାନଙ୍କୁ, ଲ୍ୟାମ୍ପସ୍ ମାନଙ୍କର ଥ୍ରୁରେ ଯେନ୍ ବିକୁଛନ୍ ଚାଷୀମାନଙ୍କୁ, ସେ ସୁବିଧାଟା ବି ସରକାର ଦେବାକେ ପଡ଼ବା। ବ୍ୟବସ୍ଥା ଉପରେ। ବ୍ୟବସ୍ଥା, ସେଟା ବ୍ୟବସ୍ଥା ହେଲା। ଆଉ ଗୁଟେ ବ୍ୟବସ୍ଥା କାଣା? ସରକାର କାଣା କରୁଛନ୍? ଏମଏସପି ଯେନ୍ଟା କହୁଛନ୍, ଆଜ୍ଞା, ମିନିମମ୍ ସପୋର୍ଟ ପ୍ରାଇସ୍, ସେ ପଇସା ବି ଦଉଛନ୍, ଦେଇକିରି ସେ ଧାନଟା ଘିନୁଛନ୍। ଘିନୁଛେ କିଏ? ଏଫସିଆଇ ଘିନୁଛେ, ଚାଉଲ ବନଉଛେ। ହେଲା, ଇଟା ହେଲା ଆପଣଙ୍କର ବ୍ୟବସ୍ଥା। ତ ଏତ୍କି ସବୁ ଯେନ୍ ବ୍ୟବସ୍ଥା କରାହେବା, ଏଥିର୍ ଲାଗି ଲୋକ ବଳ ଦରକାର ନା, ଡେମୋଗ୍ରାଫି କହୁଛୁ। ଆଜ୍ଞା। ତ ଏଗ୍ରିକଲଚରରେ କିଛି ଏନଗେଜ ହେଲେ, କିଛି ଧାନ ନିଆ ଅନା କରବାର୍ ଥି ଏନଗେଜ ହେଲେ, କିଛି ଧାନ ପିସାବାର୍ ଥି ଏନଗେଜ ହେଲେ, ଇଟା ହେଲା ଲୋକ ବଳର ମାନେ ଯେ ସ୍କିଲିଂ, ମାନେ ଆମେ ସ୍କିଲ୍ ବେସ୍ଡ କରିକିରି ତାକୁ ଆମେ ଆଗକେ ସେଇ ଫିଲ୍ଡ ଆମେ ନିୟୋଜନ ବହୁତ ମାତ୍ରାରେ ନିଯୁକ୍ତି ବି ସେଠି ସୃଷ୍ଟି ହେବା। ସୃଷ୍ଟି ହେବା। ଇଟା ହେଲା ଆପଣଙ୍କର ଡେମୋଗ୍ରାଫି। ତାପରେ ଡିମାଣ୍ଡ। ଡିମାଣ୍ଡ କାଣା? ସେ ଯେନ୍ ଧାନଟା ଆପଣଙ୍କର ଚାଉଲ ବନାଲେ, ଭାତ ଖାଇବେ। ଆଜ୍ଞା। ତ ଲୋକେ କେତେ ଭାତ ଖାଇବେ? ଖାଲି ଯଦି ଚାଉଲ, ଚାଉଲ, ଚାଉଲ ଅଛେ ଆର୍ ଭାତ, ଭାତ, ଭାତ ଅଛେ ବେଲେ ଲୋକମାନେ କେତେ ଭାତ ଖାଇବେ? ତ ଡିମାଣ୍ଡ କେନ୍ ଆଡ଼ୁ ଆଏବା? ଇନ ଟିକେ ଆପଣଙ୍କୁ ଆତ୍ମନିର୍ଭର ହେଇକରି ଟିକେ ଚିନ୍ତା କରବାକେ ପଡ଼ବା। କାଣା ଚିନ୍ତା କରବେ ଯେ ଭାଇ, ଚାଉଲରୁ ଖାଲି ଆମେ ଭାତ ତ ନାଇଁ, ଆମେ ଟିକେ ଶୁଖେଇ ଶୁଖେଇ କରି କେନ୍ତା କଲେ ତ ମୁଢ଼ି କରିପାରତା। ସୋ ଆପଣ ମୁଢ଼ି ଭାଜି ନେଲେ, ଆପଣ ଚାଉଲରୁ ଚୁଡ଼ା ବନେଇ ପକାଲେ, ଆପଣ ଚାଉଲରୁ ବଡ଼ି ବନେଇ ପକାଲେ। ସୋ ଭ୍ୟାଲ୍ୟୁ ଏଡିସନ୍ କରିକି ତାକେ ଯଦି ଡାଇଭର୍ସିଫାଏ କରବେ ବେଲେ ଆପଣଙ୍କୁ ଅଟୋମେଟିକ୍ ଡିମାଣ୍ଡ ଜେନେରେଟ୍ ହେବା। ଆପଣ ଭାତ ସେନେ ଖାଇ ଖାଇକିରି ଥକି ଗଲେ, ଆଉ ଚାଉଲ ନାଇଁ ଘିନନ୍, କିନ୍ତୁ ଚୁଡ଼ା ତ ଖାଇବେ ନା, ତ ଘିନବେ ଚୁଡ଼ା। ଆଜ୍ଞା। ତ ମୁଇଁ ମୁଢ଼ି ଘିନମି, ଆଉ ଜଣେ ବଡ଼ି ଘିନବେ, ତ ଏନ୍ତା କରିକିରି ଡିମାଣ୍ଡ ଜେନେରେଟ୍ ହେବା। ତ ଇ ଯେନ୍ ଗୁଟେ କମ୍ପ୍ଲେକ୍ସ ହେଲା, ଇ ଯେନ୍ ପାଞ୍ଚଟା ଖମା ନେଇକିରି, ଇ ଖମାର ଉପରେ ଠିଆ ହେଇଛେ ଆତ୍ମନିର୍ଭର। ସାର୍, ଆତ୍ମନିର୍ଭର ଭାରତ ଅଭିଯାନ ଥି ଜୁଆନ ପିଢ଼ିର କାଣା ଭୂମିକା ରହେବା କି ଜୁଆନ ପିଢ଼ିକେ କେନ୍ ହିସାବେ ବରକସ୍ କରାଯିବା? ଯେନ୍ଟା କି ଜୁଆନ ପିଢ଼ି ନାଇଁ ଥିଲେ ତ କିଛି ହେଇ ହିଁ ନାଇଁ ପାରେ। କାହିଁ ସେମାନେ ହଉଛନ୍ ମୋଷ୍ଟ ପ୍ରଡକ୍ଟିଭ, ମାନେ ଏଜ୍ ଗ୍ରୁପ୍, ମାନେ ଜୁଆନ ଗ୍ରୁପଟା ଯେନ୍ ହଉଛନ୍ ମୋଷ୍ଟ ପ୍ରଡକ୍ଟ। ଯଦି ଆମେ ଗଠନମୂଳକ କାମ ଥି ସେଇ ଫୋର୍ସକେ ଯଦି ୟୁଜ୍ କଲା, ଯେନ୍ଟା କି ଭାରତ ସରକାର ବି କରୁଛନ୍, ଚ୍ୟାନେଲାଇଜ କରିପାରମା। ଚ୍ୟାନେଲାଇଜ କରୁଛନ୍। ତାର ଗୁଟେ ଛୋଟ ଏକ୍ଜାମ୍ପଲ୍ ମୁଇଁ କହିପାରମି ଯେ ମନେ କରୁନ୍ ଆତ୍ମନିର୍ଭର ଭାରତ ଏବଂ ଯୁବଗୋଷ୍ଠୀ, ଯଦି ଆମେ ଷ୍ଟାର୍ଟଅପ୍ କଥା କହେମା, ଷ୍ଟାର୍ଟଅପ୍ ଗୁଡ଼ାକର ଆପଣ ଦେଖିବେ ବହୁତ ମାଲିକ ହଉଛନ୍ ୟଙ୍ଗ, ମାନେ ଯୁବ ଆନ୍ ବା ଯୁବତୀ ଆନ୍ ଏବଂ ଏଣ୍ଟରପ୍ରାଇଜିଂ ଆନ୍, ମାନେ ତାଙ୍କର ଉଦ୍ୟମିତା ଅଛି। 2015-16ରେ ବୋଧେ 300-400ଟା ଷ୍ଟାର୍ଟଅପ୍ ଥିଲା ଭାରତରେ। ଇହାଦେ 1.5 ଲାଖରୁ ଅଧିକ ଷ୍ଟାର୍ଟଅପ୍ ଅଛି। ମାନେ ଆପଣ କଳ୍ପନା କରୁନ୍ କି 8, 9, 10 ବରଷ ଭିତରେ କେତେ ବଢ଼ିଛେ ଷ୍ଟାର୍ଟଅପ୍। ତ ଇନ ୟୁଥ୍ ମାନଙ୍କର କଣ୍ଟ୍ରିବ୍ୟୁସନ୍ସ ନାଇନ? ୟୁଥ୍ସ ମାନେ ହିଁ ତ ସେଟା ବସେଇଛନ୍ ଷ୍ଟାର୍ଟଅପ୍ସ ଗୁଡ଼ାକ। ବହୁତ ବଢ଼ିଆ ଜାନବାର ସୂଚନାଟେ ଦେଲେ। ହେ ନା? ଭାରତରେ ଇହାଦେ 100ରୁ ଅଧିକା ୟୁନିକର୍ନ ଅଛନ୍। ମାନେ 100 ବିଲିୟନ ଡଲାର ଯାର ଭ୍ୟାଲୁଏସନ୍ ହେସି ଯେନ୍ କମ୍ପାନୀର, ସେଟା ଗୋଟେ ୟୁନିକର୍ନ। ତ 100ରୁ ଅଧିକା ୟୁନିକର୍ନ ଅଛନ୍ ଆମର ଭାରତରେ। ଆଉ ଏଥିରେ ଯୁବ ଗୋଷ୍ଠୀର ଯୋଗଦାନ ନାଇଁ ହେଇକିରି ଏତେ ୟୁନିକର୍ନ, ଏତେ ଷ୍ଟାର୍ଟଅପ୍, ଏଟା କେନ୍ତିକିରି ସମ୍ଭବ, କେନ୍ତିକିରି? ଆଚ୍ଛା, ଆତ୍ମନିର୍ଭର ଭାରତ ଅଭିଯାନ ଥି ଜୁଆନ ପିଢ଼ି ମାନଙ୍କର ଲାଗି କିଛି ଘୋଷଣା କରିଛନ୍ କେନ୍ ସରକାର? କିଛି ପ୍ୟାକେଜ ଘୋଷଣା କି କାଣା ଆନିଛନ୍? ପ୍ୟାକେଜ ଘୋଷଣା ବେଲେ ହେନ୍ତା ନିର୍ଦ୍ଦିଷ୍ଟ ଭାବରେ ତ ମୁଇଁ କହି ନାଇଁ ପାରେ, କିନ୍ତୁ ଆପଣଙ୍କ ଯେନ୍ତା ଷ୍ଟାର୍ଟଅପ୍ ଇଣ୍ଡିଆ, ହେଟା ଯୁବଗୋଷ୍ଠୀଙ୍କର ଲାଗି। ମୁଦ୍ରା ସ୍କିମ୍ ଯୁବଗୋଷ୍ଠୀ ମାନଙ୍କର ଲାଗି, ଯେନ୍ମାନେ କି କିଛି କିଛି ପଇସା ନେଇକିରି ମୁଦ୍ରା ଯୋଜନା ହେଲା, ଷ୍ଟାର୍ଟଅପ୍ ହେଲା, ଷ୍ଟାଣ୍ଡ ଅପ୍ ଇଣ୍ଡିଆ, ସେଟା ବି ଗୋଟେ ଯୁବା ଗୋଷ୍ଠୀ, ସେଥିରେ ପର୍ଟିକୁଲାରଲି ମହିଳାମାନଙ୍କୁ ଫୋକସ୍ କରାହେସି ଏବଂ ଆମର ଯେନ୍ ଅନୁସୂଚିତ ଜାତି, ଜନଜାତି ବର୍ଗର ଯେନ୍ ମାନେ ଅଛନ୍ ପିଢ଼ି, ସେମାନଙ୍କୁ ଫୋକସ୍ କରାହେସି। ଆଉ ବାକି ଯୁବକ ମାନଙ୍କର ଅଲରାଉଣ୍ଡ ଡେଭଲପମେଣ୍ଟ, ଯେନ୍ତା ଆପଣଙ୍କର ଖେଲୋ ଇଣ୍ଡିଆ ପ୍ରୋଗ୍ରାମ କରୁଛନ୍, ଫିଟ୍ ଇଣ୍ଡିଆ ମୁଭମେଣ୍ଟ ଚାଲିଛେ, ଆର୍ଥିକ ଆଉ ଇଆଡ଼େ ଶାରୀରିକ ସବୁ ଆଡ଼କେ ଦୃଷ୍ଟି ଦେଇକିରି ଭାରତ ସରକାର ତାକର ଲାଗି ବି ବିଭିନ୍ନ ସ୍କିମ୍ ମାନେ ବନାଉଛନ୍। ଯଦି ଇହାଦେ ଜଣେ ଜୁଆନ ଯୁବତୀଟେ କି ଯୁବକଟେ ଯଦି ଚାହେଲା କିଛି ଗୁଟେ ନିଜର ଗୁଡ଼େ ନିଜେ ଠିଆ ହେମି ବୋଲିକିରି କିଛି, ତ ତାର ଲାଗି ବହୁତ କିଛି ଅପସନ୍ ଅଛି। ବହୁତ ଅପସନ୍ ଅଛି। ତାର ଗୋଟେ ଛୋଟ ଏକ୍ଜାମ୍ପଲ୍ ନଉନ୍, ସୁଭଦ୍ରା ଯୋଜନା। ଏବେ ରାଜ୍ୟ ସରକାରଙ୍କ ତରଫରୁ ଦିଆହେଲା। ଆମର ମା ଭଉଣୀମାନେ ଯେନ୍ମାନେ ଟିକେ ମାନେ ଆର୍ଥିକ ଦୃଷ୍ଟିରୁ ସଶକ୍ତ ନୁହନ୍, ସେମାନଙ୍କୁ ଦିଆ ହଉଛି। ତ ଉଦ୍ଦେଶ୍ୟଟା କାଣା ହେ? ଯେ ପଇସା ବାଟବାଟା ନୁହେଁ ସେ। ଉଦ୍ଦେଶ୍ୟ ହେଲା ଯେ ମା ବହେନ ମାନେ ପଇସାଟା ନଉନ୍, ସେ ପଇସାରେ କିଛି ନା କିଛି ଗୋଟେ ପ୍ରଡକ୍ଟିଭ କାମ, ଯେଥିରେ କିଛିଟା ମାନେ ପଇସା ଆମେ ଇନକମ୍ କରିପାରମା। ମୁଁ ମଝିରେ ଗୋଟେ ପେପରରେ ଦଉଥିଲା, ଗୋଟେ ଭଉଣୀ ଥିଲେ ଗୋଟେ SHG ଗ୍ରୁପର। ସେ ଗଲେ, ତାଙ୍କୁ ମେଣ୍ଟରସିପ୍ କରାହେଲା ଏବଂ ସେ ମାନେ ମେସିନ୍ ଘିନଲେ, ସିଲେଇ ଜାଣିଥିଲେ ଟିକେ ଟିକେ। ମେସିନ୍ ଘିନିକିରି ଇହାଦେ ତାଙ୍କର ଗାଁ ଥି ସେ ସିଲେଇ କରିକିରି ସେଥିରେ ଭଲ ଦୁଇ ପଇସା ରୋଜଗାର କରୁଛନ୍। ତ ଏଇଟା ସୁଭଦ୍ରା ଯୋଜନାର ଉଦ୍ଦେଶ୍ୟ ଏ। ତ ଆପଣଙ୍କର PM କିଷାନ ହଉ, CM କିଷାନ ହଉ, ଯେତ୍କି ଯୋଜନା ସରକାରଙ୍କର ଅଛି, ସୁଭଦ୍ରା ଯୋଜନା ହଉ, ଇ ସବୁ ଯୋଜନାକେ ଡ୍ରାଇଭ୍ କରୁଛେ ଭାରତ ସରକାରଙ୍କର ଆତ୍ମନିର୍ଭର ଭାରତ ଫିଲୋସଫି ବା ସେ ବିଚାର। ପ୍ରତ୍ୟେକ ଯୋଜନା ପଛରେ ଆତ୍ମନିର୍ଭର ଭାରତ ଅଭିଯାନର ତାର କେନ୍ସି ନା କେନ୍ସି ରୂପରେ ଲୁକିକିରି ଅଛି। ଅଛି। ବା ସେଇଟା ହଉଛି ଡ୍ରାଇଭିଂ ଫୋର୍ସ। ସାର୍, ତ ବିକଶିତ ଓଡ଼ିଶା 2036 ଆଉ ବିକଶିତ ଭାରତ 2047 ଲକ୍ଷ୍ୟ ହାସଲ କରବାର ଦିଗେ ଆତ୍ମନିର୍ଭର ଭାରତ ଅଭିଯାନ କେନ୍ ହିସାବେ ସାହାଯ୍ୟ କରବା ବୋଲି ଆପଣ ଭାବୁଛନ୍? ଆମେ ଯେନ୍ ଟାର୍ଗେଟ ରଖିଛୁଁ, ଏଟା ନୋ ଡାଉଟ ମାନେ ମହତ୍ୱାକାଂକ୍ଷୀ ଟାର୍ଗେଟ ଏ, କିନ୍ତୁ ଏଚିଭେବଲ ଏ, ମାନେ ଆମେ ହାସଲ କରିପାରମା ସେଟା। ବହୁତ ଉଚ୍ଚା ଟାର୍ଗେଟ ଏ ଆଉ ହାସଲ ବି କରିପାରମା। ଯେନ୍ତା 2036 ତକ୍ ଓଡ଼ିଶାକେ ଗୁଟେ ସମୃଦ୍ଧ ଓଡ଼ିଶା କର୍ମା, 2047 ତକ୍ ଭାରତକେ ଡେଭଲପଡ ନେସନ ବା ବିକଶିତ ଦେଶ ବୋଲିକିରି ଆମେ ବନେଇ ପାରମା ଭାରତକେ। ଏଥିର୍ ଲାଗି ବିଭିନ୍ନ ପ୍ରକାର ଯେନ୍ ଯୋଜନା ବା ବିଭିନ୍ନ ପ୍ରକାର ପଲିସି ପ୍ରଣୟନ କରାହଉଛି, ସେଟା ତ ଚାଲିଛେ ତାର ହିସାବରେ। ଯେନ୍ତାକି ଭାରତ ନିକଟ ଅତୀତରେ 4 ଟ୍ରିଲିୟନ ଡଲାର ଇକୋନୋମି ବୋଲିକିରି କୁହା ହେଲା। ଇହାଦେ ବି କୁହାହଉଛି ଯେ 2027 ତକ୍ ଭାରତ 5 ଟ୍ରିଲିୟନ ଡଲାର ଇକୋନୋମି ହେଇପାରବା। ଆମର ଗୋଟେ ମାନେ ପୁରା ପୃଥିବୀର 2028 ତକ୍ 3 ନମ୍ବର ଅର୍ଥନୀତି ଭାବରେ ଭାରତ ଉଭରିବା ବୋଲିକିରି କୁହାହଉଛି। ସେନ୍ତା ଓଡ଼ିଶା ସରକାର ବି ଚେଷ୍ଟା କରୁଛନ୍ ଯେ ବିଭିନ୍ନ ନୂଆ ନୂଆ ଯୋଜନା ନେଇକିରି, ଯେନ୍ତା ନିକଟ ଅତୀତରେ ଓଡ଼ିଶା ସରକାର ଗୁଟେ କଲେ, କ୍ୱାଡ୍ ସିଟି ପ୍ରୋଗ୍ରାମ ଡିକ୍ଲେୟାର କଲେ। କ୍ୱାଡ୍ ସିଟି ପ୍ରୋଗ୍ରାମ କାଣା ଯେ ଆପଣଙ୍କର ଦକ୍ଷିଣ ଓଡ଼ିଶା, କୋଷ୍ଟାଲ ଓଡ଼ିଶା, ଉତ୍ତର ଓଡ଼ିଶା, ଏଟାକେ ନେଇକିରି ମାନେ କରିଡର ବନା ହେବା, ଯେନ୍ତାକି ଆପଣଙ୍କର ସୁନାବେଡ଼ା, କୋରାପୁଟ, ବରଗଡ଼, ସମ୍ବଲପୁର, ଏଇଟା ଗୋଟେ କରିଡର। ସେନ୍ତା ଆଉ ଗୋଟେ କରିଡର ହଉଛି ଆପଣଙ୍କର କଟକ, ଭୁବନେଶ୍ୱର, ପୁରୀ, ପାରାଦୀପ, ଏଇଟା ଆଉ ଗୋଟେ କରିଡର। ତ ଇ ଯେନ୍ କ୍ୱାଡ୍ ସିଟି ପ୍ରୋଗ୍ରାମ କରୁଛନ୍, ଏଥିରେ କାଣା ହେବା, ସେଇ ସେଇ ଜାଗା ଗୁଡ଼ାକର ଇନହେରେଣ୍ଟ ଷ୍ଟ୍ରେଙ୍ଗଥ ଯେନ୍ଟା, ଯେନ୍ତାକି ମନେ କରନ୍ତୁ ଯେନ୍ ମୁଁ କହିଲି ସୁନାବେଡ଼ା, କୋରାପୁଟ, ବରଗଡ଼, ସମ୍ବଲପୁର, ଇତାର ଷ୍ଟ୍ରେଙ୍ଗଥଟା ହଉଛେ ଟ୍ରାଇବାଲ ଇକୋନୋମି, ଆଦିବାସୀ ଅର୍ଥନୀତି। କେତେ ସୁନ୍ଦର ସୁନ୍ଦର ଜିନିଷ ମାନେ ଅଛେ ଆଦିବାସୀ ଅର୍ଥନୀତିରେ। ଏବଂ ଏଗ୍ରାରିଆନ ଅର୍ଥନୀତି ବା କୃଷି ଭିତ୍ତିକ ଅର୍ଥନୀତି ବରଗଡ଼, ସମ୍ବଲପୁର, ତ ଇତାକେ ଯୁଡ଼ିକିରି ଇତାକେ ବିକାଶ କରାହେବା। ସେନ୍ତା ଟୁରିଜମ କ୍ଷେତ୍ରରେ ଯେନ୍ତା ଆପଣଙ୍କର ପୁରୀ କୋଣାର୍କ ଏରିଆ ହେଲା, ଭୁବନେଶ୍ୱର ପର୍ଯ୍ୟଟନ କ୍ଷେତ୍ରକେ ସେମାନେ ଫୋକସ୍ କରବେ, ପାରାଦୀପ ହେଲା ପୋର୍ଟ କ୍ଷେତ୍ରକେ ଫୋକସ୍ କରବେ। ତ ଇ ଯେନ୍ ଯୋଜନା ମାନେ ବିକାଶ କରୁଛନ୍, ମାନେ ଚିନ୍ତା କରୁଛନ୍ ସରକାର, ଏ ସବୁ କେବଳ ଏଣ୍ଡ କେବଳ ଓଡ଼ିଶାକେ 2036 ତକ୍ ବିକଶିତ ଓଡ଼ିଶା କରବାରଟା, 2047 ତକ୍ ଭାରତକେ ବିକଶିତ ଭାରତ କର। ସାର୍, ଇନୁ ଆଉ ଗୁଟେ ଜିନିଷ୍ ଜାନବାର୍‌କେ ଚାହେମୁ ଯେ ଆତ୍ମନିର୍ଭର ଭାରତ ଅଭିଯାନ ଭାରତର ଗ୍ରାମୀଣ ଅର୍ଥନୀତିକେ କେନ୍ ରକମେ ପ୍ରଭାବିତ କରବା? ଯେନ୍ତା କି ମହାତ୍ମା ଗାନ୍ଧୀ ବି କହୁଥିଲେ ଯେ ମାନେ ଭାରତର ଆତ୍ମା ଗାଁ ଗହଲି ଥି ବାସ କରସି। ଭାରତୀୟ ଅର୍ଥନୀତିର ଆତ୍ମା ଭି ଗାଁ ଗହଲି ଥି ବାସ କରସି। ଆମର ଚାଷୀ ଭାଇମାନେ ଯେନ୍‌ମାନେ ଅଛନ୍, ଗ୍ରାମୀଣ ଅର୍ଥନୀତି ମାନେ ଏଟା ଗୋଟେ ବଡ଼ ପରିସର ଏ, ତାର ଅଣ୍ଡରରେ ଚାଷବାସ ବି ଗୁଟେ ମାନେ କ୍ଷେତ୍ର ଏ। ତ ଚାଷବାସ କ୍ଷେତ୍ର ହଉ କି ଗ୍ରାମୀଣ ଅର୍ଥନୀତି କ୍ଷେତ୍ର ହଉ, ଇଥିର୍ ଲାଗି ବି ସରକାର ବିଭିନ୍ନ ପ୍ରକାର ଯୋଜନା କରିଛନ୍, ବହୁତ ପ୍ରକାର। ଏଇ ଯେନ୍ ସୁଭଦ୍ରା ଯୋଜନା କଥା କହିଲେ, ଏଇଟା ଗ୍ରାମୀଣ ମହିଳାମାନେ ବି ସେଥିରେ ଉପକୃତ ହଉଛନ୍। ସେଥିରେ ମନେ କରନ୍ତୁ ଆପଣ ଗୋଟେ ଚାଷୀ ଅଛନ୍, ଯିଏ କି ଗୋଟେ ଟ୍ୟୁବୱେଲ୍ ପାଣିର ବ୍ୟବସ୍ଥା କରିକିରି ସେ ଟ୍ୟୁବୱେଲ୍ ଚଲାତେ ଜଳସେଚନ କରିପାରତେ, ତାକର ଜମିକେ ପାଏନ୍ ଯୋଗେଇ ପାରତେ। ସେଥିର୍ଲାଗି ସରକାରଙ୍କ ତରଫରୁ ଗୋଟେ ଯୋଜନା ଅଛେ, ପିଏମ୍ କୁସୁମ ଯୋଜନା। ସୋଲାର ପ୍ୟାନେଲ ଆପଣ ଲଗେଇକିରି ସେ ପାୱାରରେ ଆପଣ ମଟର ଚଲେଇକିରି ପାଣି ଆପଣ ଦେଇପାରବେ ନିଜର ଜମିକେ। ଆମେ ସେଇ ସୋଲାର କଥା ଯଦି ଆମେ ହେମା, ପ୍ରଧାନମନ୍ତ୍ରୀ ସୂର୍ଯ୍ୟ ଘର ଯୋଜନା, ଗୋଟେ ବହୁତ ପପୁଲାର ଯୋଜନା ସେଟା। ଏଟା ଦେଖୁନ୍ ଯେ ଆମେ ଯେନ୍ ଇଲେକ୍ଟ୍ରିସିଟି ଜେନେରେଟ୍ କରୁଛୁ, କୋଇଲା ଭିତ୍ତିକ ଯେନ୍ଟା ବାହାରୁଛେ ଇଲେକ୍ଟ୍ରିସିଟି, ସେଟା ତ ପଲ୍ୟୁଟ୍ କରୁଛେ, ଏଟା ସଭେ ଜାନିଛନ୍, ସରକାର ବି ଜାନିଛନ୍, ଲୋକମାନେ ବି ଜାନିଛନ୍। ତ ଯଦି ଆମେ ସୋଲାର ଉପରେ ଫୋକସ୍ କରତା, ଯେନ୍ଥିର୍ ଲାଗି ଭାରତ ସରକାର ବହୁତ ଜ୍ୟାଦା ଫୋକସ୍ କରିଛନ୍ ତାର ଉପରେ। ଭାରତ ହଉଛି ମାନେ ଲିଡିଂ କଣ୍ଟ୍ରି, ମୁଖ୍ୟ କଣ୍ଟ୍ରି ଇଣ୍ଟରନ୍ୟାସନାଲ ସୋଲାର ଆଲାଏନ୍ସ ବନାବାର ଏବଂ ତାର ଗୋଟେ ମାନେ ପାର୍ଟ ହିସାବରେ ପ୍ରଧାନମନ୍ତ୍ରୀ ସୂର୍ଯ୍ୟ ଘର ଯୋଜନା କରାହଉଛେ। ଏଥିରେ ଲୋକମାନଙ୍କୁ ଯେନ୍‌ମାନେ ଇଣ୍ଟରେଷ୍ଟେଡ୍ ଆନ୍, ଯେନ୍‌ମାନେ ନେବେ 1 କିଲୋୱାଟ, 2 କିଲୋୱାଟ, 3 କିଲୋୱାଟ ପାୱାର, ସେମାନଙ୍କୁ ବହୁତ ଭଲ୍ ସବସିଡି ବ୍ୟବସ୍ଥା ବି ଅଛେ। ମାନେ ମୁଇଁ ଯଦି ଠିକ୍ ସୋର୍ ପକେଇ ପାରୁଛେଁ, 1,28,000 କି 38,000 ତକ୍ ସବସିଡି ଦେବାର ବି ବ୍ୟବସ୍ଥା ରହିଛି, ଯଦି ଆପଣ 3 କିଲୋୱାଟର ଲଗାଉଛନ୍। ନିଜର ଘର ଛାତି ଲଗାଲେ ଆପଣଙ୍କର ମାନେ ବହୁତ ଚିପ୍, ବହୁତ ଶସ୍ତା ପଡ଼ବା ସେଟା। ତ ସେଟା ବି ଗାଁ ଲୋକମାନଙ୍କର ଲାଗି କାମରେ ଆସୁଛେ। ଯଦି ଜୈବିକ ଚାଷ ଆଡ଼କେ ଯଦି ଚାଷୀମାନେ ମୁହାଁବେ, ସେଥିର୍ ଲାଗି ବି ପ୍ରଧାନମନ୍ତ୍ରୀ ପାରମ୍ପରିକ କୃଷି ବିକାଶ ଯୋଜନା ଗୋଟେ ଅଛେ। ସେଥିରେ 3 ବରଷ ଲାଗି ପର ହେକ୍ଟର 15,000 ଟଙ୍କା ତ ଇନପୁଟ ମାନେ ଖର୍ଚ୍ଚା ହିସାବରେ ସିଧା ଆକାଉଣ୍ଟକେ ଟ୍ରାନ୍ସଫର ହବା, ପ୍ଲସ୍ ଆପଣଙ୍କର ଆଉ ବି ଅନ୍ୟାନ୍ୟ ଖର୍ଚ୍ଚା ମିଶିକିରି ସେଟା ବୋଧେ 30-35 ହଜାର ମାନେ 3 ବରଷ ଭିତରେ ବେନିଫିଟ ଚାଷୀମାନେ ପାଇବେ, ଯଦି ପରମ୍ପରାଗତ କୃଷି ପଦ୍ଧତି ଆପନାବେ ଆର୍ ଚାଷ ଯଦି କରବେ। ତ ଏନ୍ତା ବିଭିନ୍ନ ଦିଗରେ ମାନେ ଆମର ଗ୍ରାମୀଣ ବ୍ୟବସ୍ଥା, ଯେନ୍ତା ଗୋବର୍ଦ୍ଧନ ଗୋଟେ ଯୋଜନା ଅଛି, ଆପଣ ଯେନ୍ ୱେଷ୍ଟ ଟୁ ଏନର୍ଜି, ମାନେ କଚଡ଼ାରୁ ଶକ୍ତି। ଶକ୍ତି ଉତ୍ପାଦନ। ଉତ୍ପାଦନ ଯେନ୍ଟା, ସେଟା ବି ଆପଣ ଯଦି ପ୍ଲାଣ୍ଟ ବନାବାର ଲାଗି ସେଥିରେ ବି ସବସିଡି ବ୍ୟବସ୍ଥା ଅଛେ। ତ ଏଇ ସବୁ ଯାକ ଗ୍ରାମୀଣ ଅର୍ଥନୀତିର ଲାଗି ଅଛେ। ତ ଏନ୍ତା ତ ଯେ ଆମେ କହମା ବୋଇଲେ ଇହାଦେ ବେଲ୍ ବୁଡ଼ି ଯିବା, ମାନେ ବହୁତ ଟାଇମ୍ ଦରକାର ହେବା। ତ ବହୁତ ଯୋଜନା ଅଛେ ଗ୍ରାମୀଣ ଅର୍ଥନୀତିକେ। ଆତ୍ମନିର୍ଭର ଭାରତଟା ଇଟା କେବଳ ଗୋଟେ ସ୍ଲୋଗାନ ହେଇକରି ଆଉ ନାଇଁନ। ଆତ୍ମନିର୍ଭର ଭାରତ ସେତେବେଲେ ପୁରା ସମ୍ପୂର୍ଣ୍ଣ ହେଇପାରବା, ଯେତେବେଳେ ଆମେ ଇ ଛୋଟ ଗୋଟେ ମୁଇଁ ଉଦାହରଣ ଦେବାର ଲାଗି ଚାହେମି, ଯେନ୍ତା ଏକଲବ୍ୟକେ ଗୁରୁ ଦ୍ରୋଣାଚାର୍ଯ୍ୟ ମନା କରିଦେଲେ ଯେ ମୁଇଁ ଭାଇ ଶିଷ୍ୟତ୍ୱ ଗ୍ରହଣ ନାଇଁ କରନ୍, ସେ ତାକୁ ଶିକ୍ଷା ନାଇଁ ଦେଲେ। ତ ସେ କାଣା କଲେ, ଆସିକିରି ସେହି ଦ୍ରୋଣାଚାର୍ଯ୍ୟଙ୍କର ଗୋଟେ ପ୍ରତିମୂର୍ତ୍ତି ସ୍ଥାପନ କଲେ, ତାଙ୍କୁ ହିଁ ସେ ଗୁରୁ ଭାବିଥିଲେ। ତାଙ୍କୁ ପ୍ରତିମୂର୍ତ୍ତି ସ୍ଥାପନ କରିକିରି ଗୁରୁ ଭାବିକିରି ଯଦି ସେ ଏତେ ବଡ଼ ଧନୁର୍ଧାରୀ ହେଇପାରିଲେ, ହେଟା ହଉଛି ଆତ୍ମନିର୍ଭରତାର ଗୋଟେ ବହୁତ ବଡ଼ ଏକ୍ଜାମ୍ପଲ। ତ ଆମକୁ ସେନ୍ତା ସମସ୍ତଙ୍କୁ ସେହି ଟାଇପର ବିଚାରଧାରା ଧରିକିରି ଯଦି ଆମେ ଚାଲମା, ତାହେଲେ ଆମର ରାଜ୍ୟ ହଉ କି ଆମର ଦେଶ ହଉ, ଆତ୍ମନିର୍ଭର ସମ୍ପୂର୍ଣ୍ଣ ଭାବରେ ହେବାର ଲାଗି କେହି ଆମକୁ ଅଟକେଇ ନାଇଁ ପାରନ୍। ଆଜ୍ଞା, ବହୁତ ବଢ଼ିଆ କଥା କହିଲେ ସାର୍। ଆଜ୍ଞା, ଆପଣ ଯେନ୍ତା କହିଲେ କି ଆଏଜ୍ ଜଣେ ଉଦ୍ୟମୀ ହେବାର୍‌କେ ଚାହିଁଲେ, ନିଜର ଗୁଡ଼େ ନିଜେ ଠିଆ ହେବାର୍‌କେ ଚାହିଁଲେ, କେନ୍ଦ୍ର ସରକାରଙ୍କ ତରଫୁ ତାଙ୍କ ଲାଗି ବହୁତଟେ ବିକଳ୍ପ ଠିଆ କରି ଦିଆଯାଇଛି। ଦେଶର ସବୁ ମନୁଷକୁ ନିଜର ଗୁଡ଼େ ନିଜେ ଠିଆ କରବାର୍‌କେ, ଦେଶର ଅର୍ଥନୀତିକେ, ଦେଶର ସବୁ କ୍ଷେତ୍ରକେ ଆତ୍ମନିର୍ଭର କରବାର୍‌କେ ସରକାର ଜୋରଦାର ଉଦ୍ୟମ କରି ଚାଲିଛନ୍, ଯାର୍ ଲାଗି ଆଏଜ୍ ଏତେ ମାତ୍ରାଥି ଆମର୍ ଦେଶେ ଷ୍ଟାର୍ଟଅପ୍ ଠିଆ ହେଇଛି। ଆଉ ସବୁ ଯୋଜନା ଆଉ କାର୍ଯ୍ୟକ୍ରମମାନଙ୍କର ମୁଖିଆ ଲକ୍ଷ୍ୟ ହେଲା ଆତ୍ମନିର୍ଭର ଭାରତ। ଆତ୍ମନିର୍ଭର ଭାରତ ବାବଦେ ଆମର୍ ଶ୍ରୋତାମାନଙ୍କୁ ଏତେ ଗୁହେର କଥା ବୁଝେଇଥିବାନୁ ଆକାଶବାଣୀ ସମ୍ବଲପୁର ତରଫୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ନମସ୍କାର ସାର୍। ନମସ୍କାର।